ଇଟା ଆମର୍ ଗ୍ୟାଙ୍ଗ ଯାଉଛୁଁ, ଅଛୁଁ ସାତ ଆଠ ଜଣ। ସବୁ ସାମାନ ପତର ବି ନେଇକରି ଯିବାରେ ପଡୁଛେ, କାଏଁ ହେଲେ କି ସେନ ରାତି ରୁହା ଲାଗ୍ବା। ଜଙ୍ଗଲ ଭିତରେ ଦୁଇ ତିନିଟା ରାସ୍ତା ପଡୁଛେ, ତ ବାଟ ବନ୍ଦା ବି ହେଉଛୁ, ଘାଏ ଘାଏ ଯେତେ ପଲେଇ ଯାଉଛୁ, ଫେର୍ ରଡୁଛୁ, ଆବାଜ ଦଉଛନ୍ ଆଗଡ଼ୁ, ତ ତାକର୍ ଆବାଜକେ ଫଲୋ କରି କରି ଯାଉ। ରଣବୀର ଗିରି ଜିନ୍ଦାବାଦ! ଜିନ୍ଦାବାଦ, ଜିନ୍ଦାବାଦ! ନିୟମ ରାଜା ଜିନ୍ଦାବାଦ! ଜିନ୍ଦାବାଦ, ଜିନ୍ଦାବାଦ! ତ ଇହାଦେ ଟାଇମ୍ ହେଇଛେ 4, ଆମେ ଉଠଲୁନ ଆଉ ବହୁତ ଶୀତ୍। ଇଟା ଯେ ତାପୁଛୁ ମୁଇଁ, ବାବୁଲୁ, ସୁରଜ ଆଉ ପଟେଲ ଭାଇ। ହ୍ୟାଲୋ ଗାଇସ୍, ଜୁହାର, ଜୟ ହିନ୍ଦ, ଜୟ କୋଶଲ, ଜୟ ମା ସମଲେଇ। Welcome back to my new vlog and I hope କି ଆପଣମାନେ ମସ୍ତ ଥିବେ, ଜବରଦସ୍ତ ଥିବେ। ତ ଚାଲୁନ୍ ଷ୍ଟାର୍ଟ କରମା ଆଜିର ଭ୍ଲଗ୍। ଆଜ୍ ହଉଛେ ଫେବୃଆରୀ 25 ଆଉ ଶନିବାର ଦିନ ଆମେ ଯାଉଛୁଁ ନିୟମଗିରି, ଯେନ୍ଟା କି ରାୟଗଡ଼ା ଡିଷ୍ଟ୍ରିକ୍ଟ ନ ଅଛେ। ସେନ ଯେନ୍ ଅଛନ୍ ନିୟମଗିରି ଯେନ୍ ଲୋକମାନେ ଅଛନ୍, ସେମାନେ ନିୟମଗିରି ପର୍ବତ ଉପରେ ତାକର୍ ନିୟମ ରଜାକେ ପୂଜା କରସନ୍। ସେନ ଯାତ୍ରା ଆସି ତ ଦେଖି ଯାଉଛୁଁ। ବହୁତ ଲୋକ୍ ଯାଉଛୁଁ, ମୁଇଁ, ବାବଲୁ, ପଟେଲ, ସୁରଜ ଆଉ ବି ଦାଦା ଦୁଇ ଜଣ ଯାଉଛନ୍ ସାଙ୍ଗେ। ସେମାନେ ଗାଡ଼ି ପାର୍କିଂ କରି ଯାଇଛନ୍। ତ ବାବଲୁ ଘରେ ନାଇଁ ଆବାର୍ ତାହେଲେ ଆସୁନ୍, ଦେନ୍ ଭ୍ଲଗ୍କେ କଣ୍ଟିନ୍ୟୁ ରଖମା। ଗାଡ଼ି ପାର୍କିଂ କରୁଛେ ପଟେଲ। ଗାଡ଼ି ପାର୍କିଂ କରିନେ ଷ୍ଟେସନ୍କେ ତ ପହଞ୍ଚିଲୁନ, ଭିତରେ ଯିମା, ଟିକେଟ୍ ଟୁକୁଟା ବି କାଟମା, ଆଉ ଦେନ୍ ତାରୁ ଷ୍ଟାର୍ଟ କରମା ଆମର୍ ଜର୍ଣ୍ଣି। ଗାଡ଼ି ପଲେଇ ଆଇଲାନ, 2 ନମ୍ବର ପ୍ଲାଟଫର୍ମ ଲାଗ୍ବା। ତ ଇଟା ସେ ଓଭରବ୍ରିଜ୍ ବାଟୁ ଯାଉଛୁଁ, ଆର ଫାଲକେ ଯାଉଛୁଁ, ଦେନ୍ ଗାଡ଼ି ବସ୍ମା, କଣ୍ଟିନ୍ୟୁ ରଖମା ଭ୍ଲଗ୍କେ। ଆଉ ଇହାଦେ ପହଞ୍ଚିଲୁନ ରେଲ୍ ଷ୍ଟେସନ୍ ଆମଦୋଲାକେ। ଇନ ହେଇକରି ଆମର୍ ସେ ଜାଗାକେ ଯିମୁ, ଇନ ବସ୍ ଲାଗିଥିବା। ତ ଚାଲ କଣ୍ଟିନ୍ୟୁ ରଖ। ଆମେ ଯେନ୍ ଯାଉଛୁଁ ଏଟା ଧନ୍ଦରାଭଟା ଆଉ ସେନ ପୁରେ ଖାଇବାଟା କିଛି ନା ମିଲେ, ତ ଇଟା ଗୁଟେ ଫଲମୂଲ ଦୁକାନକେ ଯାଇଛୁଁ, ଫଲମୂଲ ଦିଟା ଧରିଥିମୁ ଖାଇବାର୍ ଲାଗି। କୋଦେଲ କୁଦଲା ଧରମା ଦୁଇ ଚାରି ଦରଟା। ତ ଦେଖ କେନ୍ତା କେନ୍ତା ଅଛେ ଲୋକେସନ୍ ଯେ। ଦର୍ଜନ 30, 2 ଦର୍ଜନ ଦିଅ ତ। ଦେଖ ତ। ଆଜ୍ଞା, ଲାଗ୍ବା କାଣା? ହଁ, ଟିକେ ଲାଗ୍ବା, ସାମ୍ବର ଟିକେ ଲାଗ୍ବା। ସାମ୍ବର। ଆଜ୍ଞା, ଆପଣଙ୍କୁ? ଲାଗ୍ବା କାଣା? ହଁ, ଲାଗ୍ବା, ଲାଗ୍ବା। ପଚରା ମତେ। ଆଜ୍ଞା, ଲାଗ୍ବା କାଣା? ହଁ, କେନ୍ତା ଲାଗ୍ବା? ଲାଗ୍ବା, ହଁ, ଠିକ୍ ଅଛି, ଯିବେ ଆର୍। ଯାଇଥିଲୁ ଗୁଟେ ହୋଟେଲକେ, ନାସ୍ତା ପାସ୍ତା ଖାଇଲୁ ମସ୍ତ ପୁରା। ଆଉ ସେନ ଖାଇବାର୍ ଲାଗି ବି କିଛି ଜିନିଷ୍ ଧରିଛୁଁ, ଜଷ୍ଟ ଲାଇକ୍ କୋଦେଲ, ପାରୁଟି ଆଉ ବିସ୍କୁଟ। କାଏଁ ଲାଗି ସେନ ନାଇଁ ମିଲେ, ତ ଯେଉଁ ଦେଖମା ସେ ଲୋକେସନ୍ କେନ୍ତା ଅଛେ। ଗାଡ଼ି ଗୁଟେ ନୁରୁଛୁଁ, ଭଡ଼ା କରବାରେ ପଡ଼ବା। ଇନ ତ ବସ୍ ପୁରା ଇହାଦେ ନାନ, ତ ଗାଡ଼ିଟେ ନୁରୁଛୁଁ, ପହଲା ବସ୍ମୁ ଆଉ ଫେର୍ ଯିମା। ହୋଟେଲ ଉତରି କରି ନାସ୍ତା ପାସ୍ତା କରି ସାରଲୁ, ଏଇଟା ପିକଅପ୍ଟେ ପଠେଇଛୁଁ, ସେନ୍କେ ଯିବାର୍କେ ଇନ ପ୍ରାୟ 20-25 କିଲୋମିଟର ରହିବା। ତ ସବେ ପିକଅପ୍ ନ ବସୁଛୁଁ, ବସି ସାରସୁଁ, ତାରୁ ଫେର୍ ଆଗକେ କଣ୍ଟିନ୍ୟୁ ରଖମା ଭ୍ଲଗ୍କେ। ଦେଖ, ହନୁମାନଗଡ଼। ବର୍ଷା ହେଲେ CRPF ଜୁଗି ତ। ଆଚ୍ଛା, ଦାଦା, ବୁଲିଲେ ଭାଗଲେ। କଣ ପାଇଁ ଆଇଛ? ତୁମର କଣ କାମ? ଟେମ୍ପୁ ଚଢ଼ି ଯିବା। ଟେମ୍ପୁ ଉଲ୍ଟି ଯିବା। ଉଲ୍ଟି ଗଲା। ଟେମ୍ପୁ ଉଲ୍ଟି ଯିବା। ଗୋ, ଗୋ। ଫାଇନାଲି ଆମେ ପହଞ୍ଚି ଆଇଲୁନ ଇଜରୁପା ଗାଁକେ। ଇ ଗାଁ ନୁ ହିଁ ଚାଲତିଲ୍ ଯିବା ଲାଗ୍ବା ଆଗକେ, ଆଉ ଗାଡ଼ି ନାଇଁ ଯାଏ। ଇନ ପ୍ରାୟ ପର୍ବତ ଯେନ୍ ଚଢ଼ା ଲାଗ୍ବା, 2-3 ଘଣ୍ଟା ଚଢ଼ା ଲାଗ୍ବା। ଇନ ଦୁଇ ତିନି ଘର ଅଛନ୍। ଆଉ ବାଲ୍ ବୁଲା ଦେଖୁଛ, ପୁରା ଗାଡ଼ି ନ ଆଇଲା ବେଲେ ଉଡ଼ି ଯାଇଛେ ଏତେ। ଦର୍ପଣ ପୁନିଆ ତ ନାନ। ଆଉ ଗୁଧା ଗୁଧି ବି ନା କରବାର୍, ତାହେଲେ ଗାଧମା ଯିମା, ତାରୁ ଖାନା ପିନା ବି କର୍ମା। ତ କଣ୍ଟିନ୍ୟୁ ଲାଗି ରହ, ପର୍ବତକେ ଚଢ଼ମା, ସବୁ ଦେଖମା, ସେ ଉପରେ ଡ୍ୟାନ୍ସ ଫ୍ୟାନ୍ସ ବି ହେବା। ଆମର୍ ତିନି ହିରୋ ଆଇଲେନ, ଭୋକ୍ ଲାଗୁଛେ? ହେନ ଭାତ ତୁନ୍ ରନ୍ଧା ହେଇଛେ, ଚାଲ ଖାମା। ପର୍ବତ ଦେଖି ପାରୁଥିବେ, ଉପରକେ ଯିବାର ଅଛେ। କେତେ ବେଲ୍ ଲାଗ୍ବା ଦେଖୁଁ, ଖାଇ ପିଇ ନେମା, ତାରୁ ଚଢ଼ବାଟା ଷ୍ଟାର୍ଟ କର୍ମା। ସେଟା ରନ୍ଧା ବଢ଼ା ହେଇଛେ ସେନ, ଏଟା କଲଚନ୍। ସବ୍ ପାଏନ୍ ପୁଆ ପୁଇ କରୁଛନ୍। ପୁରା ବହୁତ ଥଣ୍ଡା ଲାଗୁଛେ, ଫ୍ରିଜ୍ ଏନ୍ତା ପାଏନ୍। ଟେଷ୍ଟ ବି ବଢ଼ିଆ ଅଛେ। ଟାୱାର ପାଉଛେ ଇନ, କଥାବାର୍ତ୍ତା ଯାର ହେବାର ଅଛେ ଇନ। କମ୍ ଦିଅ, କମ୍ ଦିଅ, କମ୍ ଦିଅ। ବେସ୍, ବେସ୍। ଭାତ ଡାଲମା ପଡଲାନ, ବାବୁଲୁ ଇଆଡ଼େ ଖାଇ ବି ବସଲାନ। ପହଲା ଖାଇ ସାର୍, ତାରେ ମୋବାଇଲ ଦେଖୁ। ସିଆଡ଼େ ଦାଦା ବି କାଁ କରୁଛନ୍, ମୋବାଇଲ। ତ ଫାଇନାଲି ଖାନା ପିନା ବି ସରିଗଲା, କିଛି ଟାଇମ୍ ରେଷ୍ଟ ନେଇ ସାରଲା ପରେ ଇହାଦେ ଯାଉଛୁଁ ଆମେ ପର୍ବତ ଉପରକେ। ପର୍ବତ ତ ଦେଖେଇଥିଲି, ପ୍ରାୟ 2-3 ଘଣ୍ଟା ଲାଗିଯିବା। ଟାଇମ୍ କେତେ ହେଇଛେ ଦେଖମା। ତ ଫାଇନାଲି ଖାନା ପିନା ବି ସରିଗଲା, କିଛି ଟାଇମ୍ ରେଷ୍ଟ ନେଇ ସାରଲା ପରେ ଇହାଦେ ଯାଉଛୁଁ ଆମେ ପର୍ବତ ଉପରକେ। ପର୍ବତ ତ ଦେଖେଇଥିଲି, ପ୍ରାୟ 2-3 ଘଣ୍ଟା ଲାଗିଯିବା। ଟାଇମ୍ କେତେ ହେଇଛେ ଦେଖମା। 1:57 ହେଲାନ, ବେଲେ 2 ପ୍ରାୟ ବାଜିଗଲାନ। ତ ଦେଖୁଁ କେତେ ବଜେ ପହଞ୍ଚିମା ଇ ଉପରକେ। ଆଉ ଗଲା ବେଲେ ବି ସେ କାଁ ହେଲେ ସେ ଯାତ୍ରା ହଉଛେ, ସେ ବାବଦରେ ସବ୍ କହିତେ ଯିମା, ତ କଣ୍ଟିନ୍ୟୁ ଭ୍ଲଗ୍‌ରେ ଲାଗି ରହ। ରାସ୍ତା ଦେଖ ପୁରା କେନ୍ତା, କେତେ ପଥର ଅଛେ। ଟିକେ ଅସୁବିଧା ହଉଛେ ଯିବାର୍‌କେ, ଫିର୍ ବି ମଜା ଲାଗୁଛେ। ଇଟା ଆମର୍ ଗ୍ୟାଙ୍ଗ ଯାଉଛୁଁ, ଅଛୁଁ ସାତ ଆଠ ଜଣ। ସବୁ ସାମାନ ପତର ବି ନେଇକରି ଯିବାରେ ପଡୁଛେ, କାଏଁ ହେଲେ କି ସେନ ରାତି ରୁହା ଲାଗ୍ବା। ଆଉ ଶୀତ୍ ବି ବହୁତ ଲାଗ୍ସି ଉପରେ, ତ କମଲ ଫମଲ ବି ବହୁତଟେ ଧରା ହେଇଛେ, ଜ୍ୟାକେଟ୍ ଫ୍ୟାକେଟ୍ ତ ହେନ୍ତେ ଧରିକରି ଆଇଛୁଁ। ଲୋକେସନ୍ ଦେଖୁଥିବ, ପୁରା କେନ୍ତା ଡେଞ୍ଜର ଦିଶଛେ। ଜଙ୍ଗଲ ଭିତରେ ଦୁଇ ତିନିଟା ରାସ୍ତା ପଡୁଛେ, ତ ବାଟ ବନ୍ଧା ବି ହେଉଛୁ, ଗାଁ ଗାଁ ଯେତେ ପଲେଇ ଯାଉଛୁ, ଫେର୍ ରଡୁଛୁ, ଆବାଜ ଦଉଛନ୍ ଆଗଡ଼ୁ, ତ ତାକର୍ ଆବାଜକେ ଫଲୋ କରି କରି ଯାଉଛୁ। ଦେଖୁଁ ପହଞ୍ଚି ପାରୁଛୁ କି ନି ସେ ଜାଗାକେ ଯେ। ପହଞ୍ଚିବାଟା ତ ପହଞ୍ଚିମୁ, ବାକି ଲେଟ୍ ଟିକେ ଲାଗ୍ବା। ହେ ଦେଖ, ବାବଲୁ ଆର୍ ସୁରଜ ବସିଛନ୍। ପରଛା ବହୁତ ଅଥା ପରେ, ଆର୍ ମୁଇଁ ବି ବହୁତ ଅଥା, ଆର୍ ପଟେଲ ବି ଅଥା ହେଇଗଲାନ। ପଟେଲ ଚାଲତେ ଯାଉଛେ ଆଗଡ଼ା, ଆମେ ତିନି ଜଣ ବସିଛୁଁ। ଟୋଟାଲ ତ ଭାବୁଥିଲୁ 12-15 ଜଣ, ସଭେ ତଲେ ରହିଗଲେ 5-7 ମିନିଟ୍ ଡାଲି, ଆମେ କିଛି ଉପରକେ ଆଲୁ ଆର୍ ଆମେ ବି ଅଥା ହେଇଗଲୁନ। ତ କିଛି ଟାଇମ୍ ରେଷ୍ଟ ନେସୁଁ, ତାରୁ ଫେର୍ ଟିକେ ସରମ ପାଇଲେ ଆଗକେ ବଢ଼ମା। ରେଷ୍ଟ ନେଇ ସାରଲା ପରେ ଫେର୍ ଚାଲଲା ଆମର କଣ୍ଟିନ୍ୟୁ ଜର୍ଣ୍ଣି। ଆକ୍ଚୁଆଲି ରାସ୍ତା ତ ପଥର ବି ବହୁତ ଅଛେ, ଆଉ ପରଛା ଘାଟି ଚଢ଼ଲା ଏନ୍ତା ହେଇଛେ ତ ଅଥା ଲାଗି, ତାର ସାଙ୍ଗେ ଫେର୍ ବେଗ୍ ବୋହିଛୁଁ ଅଛେ 5-7 କେଜି ଲେଖା, ତ ହେଥିଲାଗି ବହୁତ ପ୍ରେସର ପଡ଼ିଯାଉଛେ। ଫିର୍ ବି କଣ୍ଟିନ୍ୟୁ ରଖୁଁ। ତାରୁ ଭାଇରେ ସୁରଜ, ବହୁତ ଦୁଃଖ ବୋ। ଆର୍ ହାଲତ ପୁରା ଟାଇଟ୍ ହେଇଗଲାନ। ଆଉ ଆଗକେ ଚଢ଼ବାର ଅଛେ ଆମକୁ, ଆମେ ତ ତ ବହୁତ ବୁଲା କିନ୍ଦ୍ରା ଅଥା ବିଥା ଷ୍ଟ୍ରଗଲ୍ ପରେ ଫାଇନାଲି ପହଞ୍ଚି ଗଲୁ ସେ ଜାଗାକେ। ଆଉ ଟାଇମ୍ ହେଇଛେ 3:20, ମତଲବ ଘଣ୍ଟେ 20 ମିନିଟ୍‌ରେ ପଲେଇ ଆଇଲୁ। ଯାହା ବି ହଉ, ବହୁତ ଖୁସି ଲାଗଲା। ଆଉ ଅଥା ତ ବହୁତ ଲାଗୁଛେ। ଲୋକ୍ କହୁଥିଲେ କି 2-3 ଘଣ୍ଟା ଲାଗି ଆସି, ଲେକିନ୍ ଘଣ୍ଟେ 20 ମିନିଟ୍‌ରେ ପଲେଇ ଆଇଲୁ, 2 ବଜେ ବାହାରିଥିଲୁ। ଆଉ ବ୍ୟାକ୍ ନେଇ ଲୋକେସନ୍ ବି ଦେଖବେ କେନ୍ତା ଅଛେ ଯେ। ହଁ ବାବୁଲୁ, କେନ୍ତା ଲାଗୁଛେ? ତ ଆସିକରି ଅଲଗା ଦେଶକେ ଗୁଟେ ପଲେଇ ଆଇଲା ବାଗିର୍ ଲାଗୁଛେ। ଆଉ ଇନ ରହବାର୍ କେ ବହୁତ ମନ ଲାଗୁଛେ। ଅଥା ଲାଗୁଛେ କି ନି? ଅଥା ତ, ମୁଇଁ ତ ରନିଂ ପିଲା, ଏନ୍ତା କିଛି ମତେ ଅଥା ହିଁ ନା ଲାଗେ। ଦାଦା, କେନ୍ତା ଲାଗୁଛେ? ତାକ ଶୀର୍ଷ ଆମେ, ଆମକୁ ବି ଟିକେ କମ୍ ଅଥା ଲାଗୁଛେ। ପଟେଲ, ତୁଇ କହ ଦୀପ। ମତେ ବିଲକୁଲ ଅଥା ନା ଲାଗବା। ଚାଲି ଚାଲି ପୁରା ହଇରାଣ ଲାଗିଗଲାନ। ଇହାଦେ ଟିକେ ରେଷ୍ଟ ନେଇଛୁ, ଗୁଟେ ଗଛ ତଲେ ବସିଛୁଁ। ଶୁଇମୁ କାଁ ଆଜ୍ଞା, ଛାଁଟ ହେଲା ଟିକେ, ଫିର୍ ତାଜା ଲାଗ୍ବା, ଏନର୍ଜି ପଲେଇ ଆଇବା, ବଫୁ ଲାଗ୍ବା, ତ ଟିକେ ରେଷ୍ଟ ନେଇ ଯାସୁଁ। ଜନ୍ ସଭେ ବିଦ୍ୟା, ଏଦେ ପଟେଲ, ସେ ଦେ ବାବଲୁ, ସୁରଜ ଶୁଇ ନାଇଁ ଯାର୍, ପାଏନ୍ ପିଉଛେ, ବାବଲୁ ପାଏନ୍ ପିଉଛେ, ସେ ଦେ ପେଟୁ ଦା ପାଏନ୍ ଦେଇ ଯାଇଛେ। ଇଟା ଲୋକେସନ୍ ଦେଖିନିଅ କେନ୍ତା ଅଛେ ସବୁଆଡ଼େ। ସଭେ ଆସିକରି ଇହାଦେ ପୁରା ହଇରାଣ ହେଇଯାନ୍, ଅଥା ବିଥା ଟାୟାର୍ଡ ଫିଲ୍ କରୁଛନ୍, ତ ସଭେ ଟିକେ ରେଷ୍ଟ ନେଇଯାନ୍। ତ ଟିକେ ଟାଇମ୍ ଟିକେ ଉହୁରୁ, ଟିକେ ବେଲଉଟ୍ ହଉ, ତାରୁ ଫେର୍ ଭ୍ଲଗ୍‌କେ କଣ୍ଟିନ୍ୟୁ ରଖମା। ଏବେ ଆମେ ସକାଲେ ଭାବିଥିଲୁ ଟିକେ ନିୟମଗିରି ଆନ୍ଦୋଳନ ବିଷୟରେ। ଆମେ କେତେ ଲୋକ ନୂଆ ଅଛୁ, କେତେ ଜଣ ଆଜି ପ୍ରଥମ ଥର ପରବକେ ଆସିଥିବେ, ଆର୍ କିଛି ଲୋକ 2 ବର୍ଷ 3 ବର୍ଷ ହେଲା ଆସିଥିବେ। ତ ଆମେ ଟିକେ ନିୟମଗିରି ଆନ୍ଦୋଳନ ବିଷୟରେ କେମିତି କଣ ଘଟଲା ସବୁ। ଆଜି ଦେଶବ୍ୟାପୀ ଗୋଟେ ସବୁଠୁ ଷ୍ଟ୍ରଙ୍ଗ ଆନ୍ଦୋଳନ ହିସାବରେ ନିୟମଗିରି ଆନ୍ଦୋଳନ ଠିଆ ହେଇଛେ। ତ ସେ କେମିତି ସେ ପରିସ୍ଥିତି ଆସିଲା, କଣ କରାଗଲା, ଟିକେ ସଂକ୍ଷେପ ଭାବରେ। ଆମର ରାଜକିଶୋର ଦା ବି ଅଛନ୍, ସତ୍ୟ ଦା ବି ଅଛନ୍, ତ ସେମାନେ ଟିକେ ଆମକୁ ଟିକେ କହିଲେ, ହେମନ୍ତ ଦା ବି ଇନେ ଅଛନ୍, ତ ସେମାନେ ଟିକେ ଆମକୁ କହିଲେ ତ ଆମେ ସେ ବିଷୟରେ ଟିକେ ଜାଣିବୁ। ମିଟିଂଟା ଇହାଦେ ସରଲା। ମିଟିଂଟା ପୁରା ଲଙ୍ଗ ଟାଇମ୍, ମତଲବ 2-3 ଘଣ୍ଟା ଲାଗିଗଲା। ତ 2-3 ଘଣ୍ଟା ତ ସେ ଭ୍ଲଗ୍‌ରେ ଦେଖେଇ ନା ହୁଏ ମିଟିଂରେ କାଣା କହିଲେ, ଭିଡ଼ିଓ ବହୁତ ବଡ଼ ହେଇଯିବା। ତ ମୁଇଁ ଆପଣମାନଙ୍କୁ କହିନେମି କି ସେ ମିଟିଂରେ କାଣା ଡିସ୍କସ୍ ହେଲା ଯେ। ଇ ଯେନ୍ ନିୟମଗିରି ପର୍ବତ ଅଛେ, ପର୍ବତ ନ ବହୁତ ମାତ୍ରାରେ ବକ୍ସାଇଟ୍ ଭରି ରହି, ଆଉ ତାର୍ ପାଖେ ଅଛେ ଗୁଟେ ବେଦାନ୍ତ କମ୍ପାନୀ, ଯେନ୍ କମ୍ପାନୀ ସାଙ୍ଗେ କି ସରକାର ଏଗ୍ରିମେଣ୍ଟ କରିଦେଲେ ଇ ପର୍ବତକେ ସେ ବକ୍ସାଇଟ୍ ଯେନ୍ ଅଛେ ସେଟା ସେ କମ୍ପାନୀକେ ଲିଜ୍‌ରେ ଦେବାର୍‌କେ, ଆଉ ଯେନ୍ ଅଛନ୍ ଇ ପାଖେ ଆଖେ ଲୋକ୍ ସେମାନଙ୍କୁ ଥଇଥାନ କରବାର୍‌କେ, ଦୁସରା ଜାଗାକେ ବଦଲି କରବାର୍‌କେ। ତ ସେ ଲୋକମାନେ ଏଥିର୍ ଏଗେନଷ୍ଟରେ ଆନ୍ଦୋଳନ କଲେ, ଆଉ ତାର୍ ସାଙ୍ଗେ ସାଙ୍ଗେ ବହୁତ ସଂଗଠନ ମାନେ ବି ତାହାକୁ ସମର୍ଥନ କଲେ, ଆଉ ସେ ଆନ୍ଦୋଳନରେ ସେମାନେ ସକ୍ସେସ୍ ବି ହେଲେ, ଜିତିଲେ। ସେଥିର୍ ଲାଗି ସେ ଦିନ୍‌କେ ସେମାନେ ନିୟମ ପରବ ହିସାବେ ପାଳନ କରସନ୍। ଆଉ ସେ ଦିନ୍ ମିଟିଂ ସରଲା ପରେ ରଖାହେଇଛେ କିଛି କଲଚରାଲ୍ ପ୍ରୋଗ୍ରାମ୍, ତ ସେଟା ବି ଏନ୍ଜୟ କର୍ମା। ଆଉ ଆମେ ବି ଟିକେ ଫ୍ରେଶ୍ ହେଇଯାଏସୁ, କାଏଁ ଲାଗି ମୁହଁ କାନ୍ ନା ଧୁଇବାର୍ ଦେଲି ନ ତ ପାଏନ୍‌ର ଅସୁବିଧା ବହୁତ ଦେଖବାର୍‌କେ ମିଲୁଛେ। ତ ମୁହଁ କାନ୍ ଟିକେ ଧୁଇ ଧୁଆ କରି ଫ୍ରେଶ୍ ହେଇନେସୁ, ତାରୁ ଫେର୍ ଭ୍ଲଗ୍‌କେ କଣ୍ଟିନ୍ୟୁ ରଖମା ଆଗକେ। ଆମର୍ ଦାଦା ହିଟି ପଡ଼ିଥିଲେ ଇନ। ଇଟା ପୁରା ପାଏନ୍ ଟିକର୍ ଲାଗି କମ୍ ସେ କମ୍ 3 କିଲୋମିଟର ଆଏଲୁନ, ଆର୍ ରାସ୍ତା ଯେନ୍ତା ହେଇଛେ ନା କହନ, ପୁରା ବହୁତ ଡେଞ୍ଜର। ସେଟା ମଟରଟେ ଚଲୁଛେ, ଦେଖୁଥିବେ ଇନ ଝରଣାଟେ ବାହାରିଛେ। ତ ଇଙ୍କେ ଏଇ ଯୋଉ ପାଏନ୍ ଲାଗି ବହୁତ ଅସୁବିଧା ପାନିର୍ ଇନ। ଆଉ ରାସ୍ତା ତ ତାର୍ ଠାନୁ ଆରୁ ସୁବିଧା ନା, ଯେନ୍ତା ହେଇଛେ, ଗୋଡ଼ ଗୁଡ଼ା ପୁରା ଛଲି ଯାଉଛେ। କେତେ ତଲେ ପାଏନ୍ ଅଛେ ଦେଖ। ଇଟା ସେ ଝରଣା ଏ, ସେନୁ ଏକା ପାଏନ୍ ଯାଇଛେ ସେ ଉପରକେ। ଯେନେ କି ରନ୍ଧା ବଢ଼ା ଖୁଆ ପିଆ ସବୁ ହଉଛେ। ସ୍ୱାଗତମ୍। ମାଲି ପର୍ବତ ସୁରକ୍ଷା ସମିତି ସ୍ୱାଗତମ୍। ଇଜ୍ ମାଲି ସୁରକ୍ଷା ସମିତି ସ୍ୱାଗତମ୍। ନିୟମଗିରି ସୁରକ୍ଷା ସମିତି ଜିନ୍ଦାବାଦ। କୁଣ୍ଡଲମାଲି ସୁରକ୍ଷା ସମିତି ଜିନ୍ଦାବାଦ। ଇଜ୍ ମାଲି ସୁରକ୍ଷା ସମିତି ଜିନ୍ଦାବାଦ। କୋଡ଼ିଆମାଲି ସୁରକ୍ଷା ସମିତି ଜିନ୍ଦାବାଦ। ତ ଇହାଦେ ଟାଇମ୍ ହେଇଛେ 4, ଆମେ ଉଠଲୁନ ଆଉ ବହୁତ ଶୀତ୍। ଇଟା ଜୋତା ପୁଜୁ ମୁଇଁ, ବାବୁଲୁ, ସୁରଜ ଆଉ ପଟେଲ ଭାଇ, ଆଉ ସିଆଡ଼େ ମୋର୍ ପେଟୁ ଦା ଆଉ ସେ ବିଦ୍ୟା ଦା ଶୁଇଛନ୍। ତ ଜୁଏ ଟିକେ ତାପି ତାପି ଗୀତ୍ ଟେ ଗାମା, ଚାଲ ବାବୁଲୁ ପଦେ ହଉ। ପାଏନ୍ ପବନ ଝରନ୍ ଡଙ୍ଗର ସବୁ ନିଜର, ଓ ସବୁ ନିଜର। ପାଏନ୍ ପବନ ଝରନ୍ ଡଙ୍ଗର ସବୁ ନିଜର, ଓ ସବୁ ନିଜର। ଇତାର ବିନା ଲାଗ୍ସି ଆମକୁ, ଇତାର ବିନା ଲାଗ୍ସି ଆମକୁ, ଇତାର ବିନା ଲାଗ୍ସି ଆମକୁ ରେ ସାଙ୍ଗ ସବୁ ଅସାର। ଇ ପାଏନ୍ ପବନ ଝରନ୍ ଡଙ୍ଗର ସବୁ ନିଜର, ଓ ସବୁ ନିଜର। ଜିକିରି ଜିପା, ଜିପି ଜିପା, ଜିକିରି ଜିପା, ଲା ଲା ଲା। ଜିକିରି ଜିପା, ହେ ଜିପା, ଜିକିରି ଜିପା, ଲା ଲା ଲା। କାଠି ତ କରି ସାରଲୁ ଆର୍ ଭୋକ୍ ବହୁତ ଲାଗୁଛେ, କାଏଁ ଲାଗି ଇନ ଖାଇବାର୍ ଜିନିଷ୍ ନା ମିଲବାର୍ କିଛି। ଆଉ ଯେନ୍ ବି ଖାଇବାର୍ ଜିନିଷ୍ ମାନେ ଅନା ହେଇଥିଲା, ପାରୁଟି, ବିସ୍କୁଟ, କଦେଲ, ମିକ୍ସଚର, ସେ ସବୁ ଖାଇନେଲୁ, କାରଣ ରାତି ଭୋକ୍ କଲା ଯେ। ଆଉ ଇହାଦେ କିଛି ନା ମିଲବାର୍ ଇନ, ତ ତଲକେ ଗଲେ କାଣା ଥିବା ବେଲେ ଖାଏମା, ଭୋକ୍ ବହୁତ ଲାଗୁଛେ। ତ ଭ୍ଲଗ୍‌ରେ କଣ୍ଟିନ୍ୟୁ ଲାଗି ରହ। ଇନ ଚାହା ଫୁଟା ହେଇଛେ, ତ ପିଇ ଦେଖମା ଟିକେ ଜଙ୍ଗଲି ଚାହା କେନ୍ତା ଲାଗୁଥିବା, କାକଡ଼ା ମିଶଉଥିବେ ଯେ। ଦାଦା ଦନା ଝାରୁଛେ, ଦନା ଦିନ ପିମା, କପ୍ କୁପା ତ ନାନ, ଏ ବାଲ୍ଟିନ ଅଛେ, ବୁଡ଼ା ବୁଡ଼ା ଦା ପିମା। ଟେଷ୍ଟଟା ଲାଗୁଛେ ହୋ। ଆକ୍ଚୁଆଲି ପତର ଲାଗି ଟେଷ୍ଟ ଲାଗୁଛେ। ତ ଇଟା ଫାଇନାଲି ଆମେ ଯିବାରେ ବାହାରଲୁନ, ଆମର ବେଗ୍ ବୁକା ସବୁ ଧରଲୁନ। ବାବଲୁ, ସୁରଜ, ପଟେଲ, ପେଟୁଦା, ବିଦ୍ୟାଦା ସଭେ। ତ ଯୋଉ ଯିମା ତଲକେ, ସେ ଏଲା ବେଲେ ତ ଭ୍ଲଗ୍ ବନେଇ ନାଇଁ ହେଲା କି କାଁ ହେଲେ ବେଲେ ସେ ବାଟେ ଆଏବ କି ଭ୍ଲଗ୍ ବନାବ, ବହୁତ ଅସୁବିଧା ହେଇଥିଲା ରାସ୍ତା, ତ ହେଥିଲାଗି ବନେଇ ନା ପାରି। ବାକି ଇହାଦେ ଗଲା ବେଲେ ସୁବିଧା ହେବା, ତ ସବୁ ଦେଖାତେଲ୍ ଯିମା। ଟାଇମ୍ ହେଇଛେ 8:15, ତ ତଲକେ ଉତରୁନ୍ ଉତରୁନ୍ କେତେ ହେଇଛେ ଦେଖୁଁ। ଇହାଦେ ଆମେ ଉତରିବାଟା ଷ୍ଟାର୍ଟ କରିଛୁଁ, ତ ତଲକେ ମିଲା ବେଲେ ଟାଇମ୍ କେତେ ହେଇଥିବା ଦେଖମା। ଆଉ ତଲେ ରନ୍ଧା ବଢ଼ା ବି ହେଇଛେ, ତ ଖାଏମା। ଆଉ 3:30 ବଜେ ଟ୍ରେନ୍ ଅଛେ ଆମଦୋଲାନ, ତ ସେନ ଟ୍ରେନ୍ ବସମା ଆଉ ଦେନ୍ ଘରକେ ଯିମା। ଆଉ ଇହାଦେ ଆମେ ତଲକେ ପହଞ୍ଚି ଗଲୁନ, ଟାଇମ୍ ହେଇଛେ 9:10, ମତଲବ 55 ମିନିଟ୍ ଲାଗଲା ଉତିରଲା ବେଲେ। ଉତିରଲା ବେଲେ ବେଶୀ କଡ଼ା ନା ହୁଏ। ଆଉ ଇହାଦେ ଇନ ଟିକେ ରନ୍ଧା ବଢ଼ା କରିଛନ୍, ତ ଖାଇ ପିଇ ନେମା, ଆଉ ଦେନ୍ ଯିମା ଷ୍ଟେସନ୍‌କେ। ଇହାଦେ ଯୋଉ ଗୁଟେ ଝରଣାଟେ ହେଇଛେ ପର୍ବତ ଉପରୁ, ତ ସେନ ଗାଧମୁ, ଟିକେ ଫ୍ରେଶ୍ ହେଇଯିମା, କାଏଁ ଲାଗି କାଲ୍ ପାଏନ୍ ନା ଥାଇ ଉପରେ ତ ନା ଗାଧି, ତ ଟିକେ ଗାଧି ନେମା, ଦେନ୍ ସେନ ଖାନା ପିନା ହୁଏ, ଖାମା ପିମା ଆଉ ଭ୍ଲଗ୍‌କେ ଏଣ୍ଡ କର୍ମା। ଏ ଝରଣାର ପାଏନ୍ ଦେଖି ପାରୁଥିବେ, ଏଟା ପର୍ବତ ଉପରୁ ହେଇଛେ, ଏଟା ପର୍ବତ। ଇନ ପାଇପ୍ ଲଗା ହେଇଛେ, ଆର୍ ପାଇପ୍ ନ କରି କରି ସିଧା ସେ ହେଙ୍ଗେ ଯାଇକରି ପାଏନ୍ ବାହାରୁଛେ। ପଟେଲ ଆଉ ସୁରଜ ଅଛନ୍, ତ ହେନ ଗୁଧା ଗୁଧି ଟିକେ କର୍ମା, ଦେନ୍ କଣ୍ଟିନ୍ୟୁ ରଖମା ଭ୍ଲଗ୍‌କେ। ଇହାଦେ ଆମେ ପହଞ୍ଚି ଆଲୁନ, ଦେଖିପାରିବେ ରେଲ୍ ଷ୍ଟେସନ୍ ମୁନିଗୁଡ଼ାକେ। ଟାଇମ୍ ହେଇଛେ 1:35 ଆଉ ଆମର୍ ଟ୍ରେନ୍ ଅଛେ 2:27କେ ସମ୍ବଲପୁର ଇଣ୍ଟରସିଟି। ତ ଲାଗ୍ବା ଘଣ୍ଟା ତିନେ ଖଣ୍ଡେ ବରଗଡ଼କେ ପହଞ୍ଚୁନ୍ ପହଞ୍ଚୁନ୍। ଆଉ ଇ ନିୟମଗିରିର ନିୟମ ରଜା ପରବଟା ସବୁ ବର୍ଷ ଫେବୃଆରୀର ଲାଷ୍ଟ ଶୁକ୍ରବାର, ଶନିବାର, ରବିବାର 3 ଦିନ ହେସି। ତ ନେକ୍ସଟ ଇୟର୍ ଆମେ ବି ଆସ୍ମୁ, ଯଦି ଆପଣମାନଙ୍କର ଫ୍ରି ଟାଇମ୍ ଥିବା ତ ଆସ୍ବେ, ଦେଖବେ କେନ୍ତା ଲାଗ୍ସି, ବହୁତ ବଢ଼ିଆ ଲାଗ୍ସି। ଆଉ ଆଜିର ଭ୍ଲଗ୍‌ରେ ବସ୍ ଏତ୍କି ହିଁ। I Hope କି ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ତ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆଉ ପହଲା ଥର ଯଦି ମୋର୍ ଚ୍ୟାନେଲ୍ ଭିଜିଟ୍ କରୁଛନ୍ ତ ସବସ୍କ୍ରାଇବ୍ କରବାଟା ନା ଭୁଲବେ। ବହୁତ ଜଲ୍ଦି ଭେଟ୍ ପଡ଼ମା ଫେର୍ ଗୁଟେ ନୂଆ ଭ୍ଲଗ୍‌କେ ନେଇକରି। ସେତେବେଲେ ଜୁହାର, ଜୟ ହିନ୍ଦ, ଜୟ କୋଶଲ, ଜୟ ମା ସମଲେଇ, ବାଏ।